ଦେଖିପାରୁଥିବ, ଆମେ ଅଙ୍ଗନବାଡ଼ି କେନ୍ଦ୍ର 1, ଗ୍ରାମ ଖୁଟୁଣାପାଣି। ଆମେ ଏଟା ସାମାନ ଟିକେ ଆଜକା ସିଫ୍ଟ କରମୁ। ଆକ୍ଚୁଆଲି ଇନ କାଣା ପ୍ରୋବ୍ଲେମଟା ହେଇଛେ, ଇ ଭିତରଟା ଇଟା ଦେଖୁଥିବ, ସବୁ ଖରାପ ହେଇଗଲାନ ପରଛା। ଇନ ଛୁଆମାନେ ଯଦି ପଢୁଥିବେ ଯେତେବେଲେ ତାର ମୁଡ଼ା କି କାର ଇଟା ପଡ଼ିଯିବାର, ପାଏନ୍ ପୁରା ଝୋଲ୍ ହେଇଯାଉଛେ ଇନ। ନି ହେବାର, ସେଥିର୍ ଲାଗି ଛୁଆମାନେ ବି ଇନ ବାରଣ୍ଡାରେ ଇଟା ଆଡ଼ଜଷ୍ଟ କରିକି ପଢଉଛନ୍। ତ ଛୁଆମାନେ ଦେଖ, ଯେତେବେଲେ ଇନ ବର୍ଷା ମାସ କାଣା ହଉଛେ କି ବଜ୍ରପାତ ହେସି ବୋଲେ ଭିତରକେ ବାଧ୍ୟ ନେବେ। ଭିତରକେ ନେଲା ପରେ ଏଟା କାଣା, ଇ ତୁକୁଡ଼ା ତୁକୁଡ଼ା ଯଦି ପୋଡ଼ି ପୁଡ଼ା ଯିବା କାହାର ବୋଇଲେ କେତେ ଅସୁବିଧା ହେବା। ତ ଆମେ ଇନ ବହୁତ୍ କମ୍ପ୍ଲେନ୍ ବି କଲୁନ ଏ ରିପେୟାରିଂ ଲାଗି, ଏତକ୍ ବି ନାଇଁ ହେଇପାରବା। ଇଟା ଦେଖ, ଆମର ଖୁଟୁଣାପାଣିର ଅଙ୍ଗନବାଡ଼ି ସେଣ୍ଟର, 1 ନମ୍ବର ସେଣ୍ଟର ଇଟା। କେନ୍ତା ଦୃଶ୍ୟ କେନ୍ତା ହେଇଛେ ତାର୍ ମାନେ କେତେ ଖରାପ। ପଡ଼ିଯିବା ନାଇଁ ନା, ଚପଡ଼ା ଚପଡ଼ା ପୁରା ପଡୁଛେ ଇଟା। ବନ୍ଧାଇ ଦେଲେନ ସବୁ ଝାଡୁ କରିକରି। ଇଟା ଦେଖ, ପାଏନ୍ଟା ପୁରା ସବୁବେଲେ ନ ଇଞ୍ଚେ ବାଗୁର ହେଇଯିତିସି। ତ ସେଥିର୍ଲାଗି ଇନ ଆମର୍ ଅଙ୍ଗନବାଡ଼ି ମା ବି ଇ ଭଟେ ପଢ଼ାସନ୍। ତ ଆଜ୍ ଅସୁବିଧା ହେବାର୍ ଯୋଗୁଁ ଆମେ ଗୁଟେ କ୍ଲବ୍ଟେ ଅଛି, SKBS club, ଯେନ୍ଟା ଫିଲ୍ଡ ବହୁତ ଦୁରିଆ ବି ହେବା, ସେନକେ ଆମେ ସାମାନ ପତ୍ର ସବୁ ସିଫ୍ଟ କରମୁ। ଦେଖ, କେତେ ତାର୍ ମାନେ ଅବହେଲା ହଉଛେ, ସରକାର ବି ଟିକେ ଦେଖବାର୍ କଥା ଇ ଜିନିଷ୍ କେ। ଏଟା ସବୁ ଦାଦା ବି ଦୁହାରୁଛନ୍। ସବୁ ବାହାର ସିଫ୍ଟ କର୍ମା ସେନକେ। ହଁ, ଏଟା ଏଇ 1 ନମ୍ବର ସେଣ୍ଟର ଏଟା ଯିବା କ୍ଲବ୍ ଘର୍ ନିକେ, ଏଟା ଛତ ଫାଟି ଯାଇଛେ କିନି, ଛୁଆମାନେ ବସବାର୍ ଡରୁଛନ୍, ଡାକଲେ ଏଟା ମତେ ଯେତେ ଟିକେ ଦେଖ କାଣା କର୍ମା ବୋଲେ, ଯେ ଚାଲ କ୍ଲବ୍ ଘର୍ କେ ଚାଲ ବୋଇନ କହୁଛନ୍ ଏଟା। ହଁ। ଛୁଆ ଭବିଷ୍ୟତ ମରିଯିବେ, ଛୁଆ ଖାବି ଖୁବା ହେଲେ ବୋଇନ, ଟିକେ କ୍ଲବ୍ ଘର୍ କେ ସବୁ ନିଆ ହଉଛି ଏଟା। ଏଟା ଦେଖ, ଛତର ବ୍ୟବସ୍ଥା ତମେ ଦେଖ ବୋଲେ ବଡ଼ ଲୋକ ରହବାର୍ ଲାଗି ପୁରା ଡର ଲାଗ୍ବା। ଏବେ ଚପଡ଼ା ଚପଡ଼ା ପଡୁଛେ, ଏଟା ପିସ୍ ମାନେ ପଡୁଛେ, ଏଟା ବନ୍ଧେଇ ଦେଲେ ଏଟା ପଡୁଛେ ସବୁ ଏଟା। ବୋଲେ ଏଇ ଜିନିଷକେ କେ ଗୁରୁତ୍ୱ ନାଇଁ ଦେବାର, କାଇଁ ଏଟା ନା ଛୁଆ ପଢବେ, କ୍ଲବ୍ ଘର୍ ସରକାର ଆମର କ୍ଲବ୍ ଅଛେ, ସମାଜ କଲ୍ୟାଣ ଯୁବ ସଂଘର ଗୋଟେ କ୍ଲବ୍ ଗାଁର ଖୁଟୁଣା ସେଠି ପଢ଼ାପଢ଼ି ଛୁଆ କରିବେ, ନାଇଁ ଯାଉ ବୋଲଛେ ଆମର। ଦେଖୁନ୍, ଏଟା ଗୁଟେ ଶିକ୍ଷା ଅନୁଷ୍ଠାନ ଜାଗା, ଆରୁ ଇନ ଛୁଆମାନେ ପଢ଼ସନ୍, ଇନ ଯେନ୍ ଭବିଷ୍ୟତ ହେସି, ସେ ଜାଗାରେ ଯଦି ଏତେ ଅବ୍ୟବସ୍ଥା ହେଇଥିବା ବେଲେ ଆମେ ଆର୍ କାହାକେ କହେମା? ଆମେ ସରପଞ୍ଚ ଆଜ୍ଞାକେ ବି ଥରେ ଦୁଇଥର ବି କହେନୁ ରିପେୟାରିଂ ଲାଗି, ସେମାନେ ଲେଖିକିରି ଦେଇଛନ୍। ତ କାଁ କରେ ସେମାନେ ଆପ୍ରୁଭ୍ ନି ହେବାର୍ ତକ୍ ସେମାନେ ବି କରି ନି ପାରନ୍। ତ ସେଥିର୍ଲାଗି ଆଜ୍ ଆମେ ଆମର୍ SKBS club ନକେ ଏଇଟା ସବୁ ସାମାନ ପତର ନେଇଯିମୁ, ଆର୍ ସେନ ମା ମାନେ ବି ପଢ଼ାବେ। ତ ଆର୍ କାଣା କହେମା, ସବୁ ଟିକେ ଦେଖ ଦାଦା, ହେଲ୍ପ କରି ଲାଗ। ଏଟା ଦେଖ, SK ସମାଜ କଲ୍ୟାଣ ଯୁବକ ସଂଘ, ଇନ ଆମର୍ ଅଙ୍ଗନବାଡ଼ି ଛୁଆମାନେ ଇନ ପଢ଼ାମା ଇନ। ଆମେ ଏଇଟା ସାମାନ ପତର ସବୁ ଧରି ଆନୁ, ଏଇଟା ସଫା ସୁତରା ଟିକେ କରି ଦଉଛୁଁ, ସଫା ସୁତରା ଟିକେ କରି ଦଉଛୁଁ। ତ କାଁ କର୍ମା, ହେନ ଏତେ ବର୍ଷାରୁ ତାର୍ ମାନେ ପାଏନ୍ ଗଦି ଆଏଲା ବୋଲିକିରି ଆମେ ଏଛୁନକା ମଜବୁରନ୍ ତାର୍ ମାନେ ଇ ଆମର୍ ଏ ସମାଜ କଲ୍ୟାଣ ଯୁବକ ସଂଘ ଜାଗାକେ ଟ୍ରାନ୍ସଫର୍ କରୁଛୁଁ ଏଇଟା। ଏଇଟା ଦେଖ, ଆମର୍ ଘନ ବାବୁ ବି ଟିକେ ଝାଡୁ ମାରୁଛନ୍, ଇଆଡ଼େ ରେହତ ଦା ସାଫ ସୁତରା କରି ଦଉଛନ୍। ଏନ୍ତା କଲେ ବି ଯେନ୍ ଶିକ୍ଷା ତାର୍ ମାନେ ବହୁତ ମୂଲ୍ୟବାନ ହେ, ଆର୍ ସେ ଜିନିଷ୍କେ ଆମେ ଯଦି ଅବହେଲା କରିଦଉଛନ୍ ବୋଇଲେ ଉପର ର୍ୟାଙ୍କର ଅଫିସର ମାନେ କମ୍ପ୍ଲେନ୍ କଲେ ବି ସେ ଜାଗାକେ ଆସିକିରି ଦେଖିକିରି ଯାଉଛନ୍, ମାନେ ସ୍ଲାବଟା ଖରାପ ହେଇଛେ ସେନର୍ଟା, ସେ ସେଣ୍ଟରର। ଦେଖ, ଆଗଆଡ଼େ ତ କହିଛୁଁ, ଇଟା ଆମେ ସାମାନ ପତର ଧରି ଆସ୍ନୁ। ଏଇଟା ଆମର୍ ସେ ସମାଜ କଲ୍ୟାଣ ଯୁବକ ସଂଘ, ଇନ ଏଛେନ୍ ଆମେ ଛୁଆମାନକେ ତାର୍ ମାନେ ପଢ଼ାମା।